ଜୟ ମା ସମଲେଇ ସାଙ୍ଗମାନେ। ଥରେ ଭାବି ଦେଖୁନ୍ କି ରାତିର୍ 12 ବଜିଛେ, ହେଲେ ଅନ୍ଧାର ନାଇଁ ହେଇଥିବା ଆଉ ସୂର୍ଯ୍ୟ ମେଘ ଉପରେ ଦିଶୁଥିବା, ତ ଆପଣମାନକୁ କେନ୍ତା ଲାଗବା? ହଁ ସାଙ୍ଗମାନେ, ଆମର୍ ପୃଥିବୀ ନୁ ଗୁଟେ ଏନ୍ତା ଜାଗା ଅଛେ, ଯେନୁ କି 4 ମାସ ତକର୍ ରାଏତ୍ ନାଇଁ ହୁଏ। ସେ ଜାଗାର୍ ନାଁ ହେଲା ନରୱେର ସ୍ୱାଲବାର୍ଡ ଏରିଆ। ଏପ୍ରିଲ 20 ନୁ ନେଇକରି ଅଗଷ୍ଟ 22 ତକର୍ ଇ ଜାଗା ନୁ ରାଏତ୍ ନାଇଁ ହୁଏ। ଇତାର ପଛର କାରଣ ହେଲା ଆମର୍ ପୃଥିବୀଟା ସିଧା ନାଇଁ, ଟିକେ ଝୁକିକିନା କିନ୍ଦ୍ରିଥିସି। ଆଉ ନରୱେର ଇ ଜାଗାଟା ଆମର୍ ପୃଥିବୀର ଉପର ଭାଗ ନୁ ଅଛେ, ଯେନ୍ଥିର୍ ଲାଗି ସୂର୍ଯ୍ୟର କିରଣଟା ସଦାବେଲେ ସେ ଜାଗା ନୁ ପଡିକିନା ରହିଥିସି। ସୂର୍ଯ୍ୟଟା କିନ୍ଦ୍ରିଥିସି, ହେଲେ ପୁରାପୁରି ଅସ୍ତ ନାଇଁ ହେଇଥାଏ। ହେଥିର୍ ଲାଗି ବୋଲି ସେ ଜାଗା ନୁ 4 ମାସ ତକର୍ ଅନ୍ଧାର ନାଇଁ ହେଇଥାଏ। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ ଆଉ ସମ୍ବଲପୁରୀରେ ଏନ୍ତା ନୂଆ ନୂଆ ଫ୍ୟାକ୍ଟ ଭିଡିଓ ଦେଖବାର୍ ଲାଗି ଆମର୍ ସମ୍ବଲପୁରୀ ଫ୍ୟାକ୍ଟ ଦୁନିଆ ଚ୍ୟାନେଲକେ ସବସ୍କ୍ରାଇବ କରବେ। ଜୟ ମା ସମଲେଇ ସାଙ୍ଗମାନେ। ଥରେ ଭାବି ଦେଖୁନ୍ କି ରାତିର୍ 12 ବଜିଛେ, ହେଲେ ଅନ୍ଧାର ନାଇଁ ହେଇଥିବା ଆଉ ସୂର୍ଯ୍ୟ ମେଘ ଉପରେ ଦିଶୁଥିବା, ତ ଆପଣମାନକୁ କେନ୍ତା ଲାଗବା? ହଁ ସାଙ୍ଗମାନେ, ଆମର୍ ପୃଥିବୀ ନୁ ଗୁଟେ ଏନ୍ତା ଜାଗା ଅଛେ, ଯେନୁ କି 4 ମାସ ତକର୍ ରାଏତ୍ ନାଇଁ ହୁଏ। ସେ ଜାଗାର୍ ନାଁ ହେଲା ନରୱେର ସ୍ୱାଲବାର୍ଡ ଏରିଆ। ଏପ୍ରିଲ 20 ନୁ ନେଇକରି ଅଗଷ୍ଟ 22 ତକର୍ ଇ ଜାଗା